କେତେ ଟଙ୍କା ନେବୁ ବେ ରାକ୍ଷୀ ବାନ୍ଧିକର? 500 ଟଙ୍କା। ଆବେ, 10 ଟଙ୍କାର ଲାୟକ ନୁହେଁ, 500 ଟଙ୍କା। ଆଉ ରାକ୍ଷୀ ପୁନେଇ ଦିନେ କାଁ ହେସି ତୁମେ ଜାନୁଛ, ବହେନ ମାନେ ଲୁଟି ପକାସନ୍ 2-3 ହଜାର। Hello guys, welcome back to my new vlog. ତ ଆଏଜ୍ ହେ ରକ୍ଷାବନ୍ଧନ, ଯେନ୍ କି ରାକ୍ଷୀ ପୁନେଇ ବୋଲି ଆମେ ଜାନସୁଁ। ତ ଆଏଜ୍ କା ମୁଇଁ ଆସିଛେଁ ମୁଇଁ ଘରକେ, ଯେନ୍ କି ଆଏଜ୍ ହେ ରାକ୍ଷୀ ପୁନେଇ। ଆଉ ରାକ୍ଷୀ ପୁନେଇ ଦିନେ କାଁ ହେସି ତୁମେ ଜାନୁଛ, ବହେନ ମାନେ ଲୁଟି ପକାସନ୍ 2-3 ହଜାର। ତ ସେଥିର୍ ଲାଗି ମୁଇଁ ଆସିଛେଁ ଆଏଜ୍ କା ଲେଖି। ତ ପୁରା ଏଣ୍ଡ ତକ୍ ଜରୁର ଦେଖ ଭିଡିଓକେ ଦେଖୁଛ ବେଲେ। ଆଉ ମୁଇଁ ତୁମକେ ଲାଇକ୍ ୟା ଫିର୍ ସବସ୍କ୍ରାଇବ୍ କରିକି ନି ମାଗବାର୍। ମୋର୍ ନୂଆ ଘର୍ ହେ, ଯେନ୍ କି ଆମେ ଅଲଗା ଦି ରହୁଛୁ, ଅଲଗା ଦି ମତଲବ ଆମର୍ ଫାଷ୍ଟ ବାଲା ଘର୍ ଦି ରହୁଛୁଁ, ଏଟା ନୂଆ ଘର୍ ଆମର୍। ଦେଖ ଏଠାନେ। ଆଉ ଏଟା ବନେଇଛୁଁ, ବହୁତ ଦିନ ନି ହୁଏ, ବାକି ରହେମୁ। ତ ଭିଡିଓ କରୁଁ ଷ୍ଟାର୍ଟ, କହେତେ କହେତେ ମୋର୍ କଥା ନି ସରେ, ତ କରୁଁ ଷ୍ଟାର୍ଟ। ପୁରୀ ବନେଇକେ ଲାଗି ଲଗେଇ ଦେଇଛନ୍। ତ ରାକ୍ଷୀ ପୁନେଇ ବନେଇ ଦେଲାନ ବଲଦ ବି। এখন ଆମର୍ ପାଲି ଅଛେ, ଆମେ ହିଁ ଆମର୍ ବହେନର ସାଙ୍ଗରେ ରାକ୍ଷୀ ବନାମୁ। ଏବେ ଦୁଇ ଜଣ ଅଛନ୍ ରାକ୍ଷୀ ବାନ୍ଧବେ। ତୋର ନାମଟା ନାନୀ କାଇଁ ନାମ? ଅମୃତା କାକା। ଏଟାର ନା କାଇଁ ନା? ଏଟାର ନା? ଏଟା ନା କହିଦେ। କାଁ ଛୁଆ? ସିଙ୍ଗଲ ଛୁଆ ଆର୍ ଜିପି ଛୁଆ। ଏ ଇନଷ୍ଟାଗ୍ରାମରେ ଲିଖିଛେ ସିଙ୍ଗଲ ଛୁଆ। ଆଇଡି କେ ନେବୁ ଆର୍ ବିଜି ବୁକା ଦେବ। କେତେ ଟଙ୍କା ନେବୁ ବେ ରାକ୍ଷୀ ବାନ୍ଧିକର? 500 ଟଙ୍କା। ହଁ ବେ, 10 ଟଙ୍କାର ଲାୟକ ନୁହେଁ, 500 ଟଙ୍କା। ଜାଣିଛୁ କା? କେତେ ଟଙ୍କା? ମିଠା, ଅଗରବତୀ, ଫିର ଚନ୍ଦନ, ଫିର ଅରୁଆ ଚାଉଲ। ହେଲେ କେତେ ଟଙ୍କା ଲାଗୁଛେ ଏତ୍କି ବତା ତ? 500 ଟଙ୍କା। ଏ, ହେନ୍ତରେ ନି ବାନ୍ଧେ ବୋ, ଭାଗସି ମୁଇଁ। ଭାଗସି ବୋ। କାହିଁ ଭାଗିବ ଆଇଛୁ ଆରୁ? ତ ଗାଇସ୍, ଗୁଟେ ରାକ୍ଷୀ ବାନ୍ଧିକି ଲାଗିନ୍ ପରେ 500 ଟଙ୍କା ଲାଗ୍ସି ପରେ। ଏଥିଲାଗି ନି ନୂଆ, ଏଥିଲେ ଗୁଟେ ଭଲ୍ କଥା ଥିଲା ଯେ, କାଏଁ କରବ, ଆସିଛେ ଗୁଟେ ବାନ୍ଧି ନି ହେଲେ ଗୁଟେ ଖରାପ କଥା ହେଇଯିବା ତ। ଦେଖ ଦେ ବହେନ ମାନେ ଏନ୍ତା ଏନ୍ତା ଅଛନ୍ ଦେଖ, ଆଉ 10 ଟଙ୍କାର ଲାୟକ ନି, ଆଉ 500 ଟଙ୍କା ମାଗସନ୍ ବୋଇଲେ କେନ୍ କାଏଁ କରବ? ହେଲୋ ଗାଇସ୍, କାଏଲ୍ କା ଯାଇଥିନୁ ମାଣ୍ଡିଆ ଡ୍ୟାମ୍, ଯେନ୍ କି ବହୁତ ହି ବର୍ଷା ଦେଲା ଆଉ ତାର୍ ସାଙ୍ଗରେ ୟାର୍ ଆମେ ଆସି ବି ନି ପାରୁଥିନୁ କି ମୁଇଁ କିଛି ହେନ୍ତା ଭିଡିଓ ଫିଡିଓ ବନେଇ ନି ପାରଲି, ତ ସରି। ତ ଆଏଜ୍ ଭାଇ ଏତ୍କି ନ ମୋର୍ ବ୍ଲଗ୍ଟା ଥିଲା ଆଉ ବ୍ଲଗ୍କେ ଏଣ୍ଡ କରୁଛେଁ ମୁଇଁ। ତ ଧନ୍ୟବାଦ, ଲାଇକ୍ ସେୟାର କର।